चले गए। अब मनुष्य का स्वभाव है कि उसके पास कोई कीमती वस्तु हो तो वो उसका दिखावा बहुत करता है। हाँ कि ना? हर व्यक्ति करता है, अपने अपने हिसाब से करता है। कोई बहुत करता है, कोई थोड़े में खुश हो जाता है। करते सब है। अब मान लीजिए कि महिलाएं हैं यहाँ पर। Hello guys, welcome back our new vlog. ଆପଣଙ୍କୁ ମୋର୍ ଭ୍ଲଗ୍ରେ ସ୍ୱାଗତ କରୁଛେଁ। ଏଟା ଟାଇମ୍ ହେଇଗଲାନ ସନ୍ଧ୍ୟାର ଟାଇମ୍, ଆଉ ଅଙ୍କିତା ଆଉ ମୋର୍ ମା ଯାଇଛନ୍ ବଜାର ଯାଇଛନ୍। ତ ଆଜିର ଭ୍ଲଗ୍ରେ କାଣା ହଉଛେ କାଣା ନାଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ମୋର୍ ମା ଯାଇଥିଲା ଭାଗବତ ପାଠ ଯେନ ହଉଥିଲା, ସେନ୍କେ ଯାଇଥିଲା। ଯେନ୍ ଆମର୍ ଇନୁ ହଉଥିଲା ମଣ୍ଡଲିଆ ଛକରେ ଭାଗବତ ପାଠ ହଉଥିଲା, ତ ସେଟା ସେ ଯାଇଥିଲା। ମୁଇଁ ତ ଯାଇନାଇଁ କିଛି ନାଇଁ। ତ ଇନୁ ପୁରା 7 ଦିନ ତକ୍ ହେଲା, 7-8 ଦିନ ପାଖାପାଖି ହେଲା। ତ ମୋର୍ ମା ପ୍ରାୟ ଯାଇଥିଲା, ଦୁଇଥର ଯାଇଥିଲା। ବାକି ମୋର୍ ବଡ଼ ତ ସବୁବେଲେ ଯାଉଥିଲେ, ସବୁଦିନ ଯାଉଥିଲେ ପାସ୍ ଲାଗି। ପାସ୍ ଥିଲା, ଯେନ୍ଟା ପାସ୍ ଥିଲା ଆଗରେ ବସିକିନା ଦେଖବାର୍ ଥିସି। ତ ମୋର୍ ମା ଯାଇଥିଲା ଦେଖି, ତ ସେ ଭିଡ଼ିଓ କରିଛେ ଟିକେ ଟିକେ, ତ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରୁଛେଁ। ଆଉ ହେନର୍ ଟିକେ ଟିକେ ଭଜନ କୀର୍ତ୍ତନ ମୋର୍ ମା ଯେନ୍ ଭିଡ଼ିଓ କରିଥିଲା, ଜଷ୍ଟ ଗୁଟେ ଦୁଇଟା ଭିଡ଼ିଓ କରିଥିଲା। ବାକି ମୁଇଁ ଭିଡ଼ିଓ ଯେନ୍ତା ହଉ ସେନ୍ତା ହଉ, ମୁଇଁ ଜଣେ ଦୁଇ ଜଣ ମତେ ଦେଇଥିଲେ ଭିଡ଼ିଓ କି ଟିକେ ସେୟାର କରିଦେବ ତୁମର୍ ଭ୍ଲଗ୍ରେ ବୋଲିକିନା। ତ ଆପଣମାନଙ୍କୁ ଏଟା ମୁଇଁ ଦେଖେଇଦେମି। ଦେନ୍ ତାପରେ କି ଆଜି ଗୁଟେ ନୂଆ ଭିଡ଼ିଓ ରେସିପି ଭ୍ଲଗ୍, ଯେନ୍ଟା କି ମାଛ୍ ଭଜା, ଜର୍ଡା ଜୁରିର ଭଜା ଫ୍ରାଏ କରିଛେଁ ଜର୍ଡା ଜୁରି। ତ ମୋର୍ ବାପା ଆନିଥିଲେ, ଫ୍ରାଇଡ଼େ ଥିଲା, ତ ମୋର୍ ବାପା ଆନିଥିଲେ ହେଟା। ତ ସେଟା ମୁଇଁ ଫ୍ରାଏ କରିଥିଲି, ତ କେନ୍ତା ବନେଇଥିଲି କେନ୍ତା ନାଇଁ, ସେ ରେସିପିଟା ଆପଣମାନଙ୍କୁ ଇ ଭ୍ଲଗ୍ରେ ଦେଖବାର୍କେ ମିଲବା। ତ ଚାଲୁନ୍ ଦେଖମା, ରେସିପି ବି ଷ୍ଟାର୍ଟ କର୍ମା, ଆଉ ସବୁ ତ ଟିକେ ଟିକେ ଭ୍ଲଗ୍ ବି ଦେଖି ପକାବେ। ଯଦି ଆପଣଙ୍କୁ ଭ୍ଲଗ୍ଟା ଭଲ୍ ଲାଗଲା ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ଆଉ ନୂଆ ନୂଆ ରେସିପି ଆନମି, ଆପଣମାନଙ୍କ ସାଙ୍ଗେ ଜରୁର ସେୟାର କରମି। ତ ଚାଲୁନ୍ ଯିମା, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା, କାଣା ହଉଛେ କାଣା ନାଇଁ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରୁଛେ। ଆଉ ଇଟା ଅନା ହେଇଥିଲା, କପ୍ ଅନା ହେଇଥିଲା। ତ ଆଘୁ ଆମେ ଏନ୍ତା ହ୍ୱାଇଟ୍ କଲର୍ କପ୍ ଆନିଥିଲୁ, ଲେକିନ୍ ସେଟା ଟିକେ ଅଲଗା ଡିଜାଇନ୍ ଥିଲା, ଆଉ ଏଇଥର ହିଁ ଅଲଗା ଡିଜାଇନ୍ ଅନା ହେଇଛେ। ତ ଇଟା ଅଙ୍କିତା ଫଟୋ ପଠେଇଥିଲା, କେନ୍ଟା ଭଲ୍ ଲାଗୁଛେ କେନ୍ଟା ନାଇଁ ବୋଲିକିନା। ଆଉ ଇଟା ଅନା ହେଇଛେ, କପ୍ ଅନା ହେଇଥିଲା। ତ ହ୍ୟାଲୋ ଗାଇସ୍, ଆଉ ଆଜି ହଉଛେ ଶୁକ୍ରବାର, ଆମର୍ ବାପା ଆନିଛନ୍ ମାଛ୍। ଇଟା ହଉଛେ ଜର୍ଡା ଝୁରି, ଯେନ୍ଟା କି ମୋର୍ ମା ବାଛି ବୁଛା ସାରିଲାନ। ଆଉ ଇଟା ମୁଇଁ ଆଜି ବନାମି। ଜର୍ଡା ଝୁରିର ରେସିପି ଆପଣମାନଙ୍କ ସାଙ୍ଗେ ସେୟାର କରମି। ଇଟା ଖାଲି ଜଷ୍ଟ ଫ୍ରାଏ କରବାର୍ ପଡ଼ବା। ଆଉ ଆମର୍ ଇନୁ ଭାତ୍ ବସିଛେ, ତ ମୁଇଁ ଇନୁ ଲେସୁନ୍ ଦେଇଦେମି, କଞ୍ଚା ମିର୍ଚା ଗୁଟେ ଦେମି କେଁ? ଯେନ୍ତା ଭଲସେ ମିକ୍ସ ହେବା, ହେଥିଲାଗି ମୁଇଁ ହଲ୍ଦି ଦେଇଛେଁ। Red chilli powder. ସ୍ୱାଦ ଅନୁସାରେ ନୁନ୍। ଏଟା କାଁ ପେଷ୍ଟଟା? ଆଉ ତାପରେ ଏନୁ ଜିରା, ଧନିଆ, ଅଦା, ଲେସୁନ ପେଷ୍ଟ ଥିଲା, ମୁଇଁ ହେଟା ପକେଇଦେମି। ଆଉ ତାପରେ ଏକ୍ଚୁଆଲି ବେଶୀ ବେଶୀ ଏଥିର୍ଲାଗି ଦେଇଛେଁ କି ଭଲସେ ପୁରା ମିକ୍ସ ହେଇପାରବା ବୋଲିକିନା, ମୁଇଁ ଏଥିର୍ଲାଗି ବେଶୀ ବେଶୀ ଦେଇ ଦେଇଛେଁ। ତାପରେ ଆମେ ଏଟା ଭଲସେ ମିକ୍ସ କରିଦେମା। ଭଲସେ ମିକ୍ସ କରିଦେମା। ମୋର୍ ଭିଡିଓଟା ବନ୍ଦ ହେଇଯାଇଥିଲା ଯେତେବେଲେ ମୁଇଁ ଇଟା ସାନୁଥିଲି, ତ ଏଇଟା ମୁଇଁ ଭଲସେ ମିକ୍ସ କରିଦେଲି। ଜାନି ନାଇଁ ହେଲା ଭିଡିଓଟା ଅଫ୍ ହେଇଯାଇଛେ ବୋଲିକିନା। ଏଇଟା ଦେଖୁନ୍, ପୁରା ଭଲସେ ପୁରା ମିକ୍ସ କରିଦେଲି। ତାପରେ ମୁଇଁ ଆଜି ତାୱା ବସାମି। ମୁଇଁ ଇନୁ ସୁରସୋ ତେଲ୍ ୟୁଜ୍ କରୁଛେଁ। ଦେଖୁନ୍, ଟିକେ ଭଲସେ ଗରମ ହେଇଗଲାନ, ଫିର୍ ଆମେ ଦେମା। ଏଟା ବଡ଼ ବଡ଼ଟା ଭଲସେ ଭାଜି ହେଇଛେ। ହାଁ? ମୁଇଁ ଇନୁ ଇଟା ରାଇସ୍ ନେଇଛେଁ। ତ ଇନୁ ରାଇସ୍ ଦେଇ ଟିକେ ନାଇଁ ଦେଇ ପାରିବି। ଆଉ ଇନୁ ଟିକେ ଟିକେ ଦେଇଦଉଁ। ଅଙ୍କିତାର ଫୋନ୍ ଆନବ ତ ଟିକେ ଫଟୋ ଉଠାମି। ଆଉ ମୋବାଇଲ୍ ଟିକେ ଭଲ୍ ଲାଗୁଛି। ତାକର୍ ଉପରେ ଉପରେ ଟିକେ ଦେଇଦଉଁ। ଉପରେ ଟିକେ ରଖି, ପଛଆଡ଼େ ଟିକେ ଟିକେ ଭିଜା ଦେମି ଟିକେ। ରାଇସ୍ ଟିକେ ଟିକେ ପକେଇ ଦେଇଛେଁ, ଦେଇ ନାଇଁ ପାରଲି, ଦେଇଦେଲି, ଆଜି ମୁଇଁ ମିକ୍ସ କରିଦେମି ତ। ଆଉ ଇଟା ଆପଣ ଦେଖିପାରୁଥିବେ, ଗୁଟେ ସାଇଡ଼୍ ହେଇସାରିଲାନ, ତ ଇଟା ଆଉ ଗୁଟେ ସାଇଡ଼୍ ମୁଇଁ ଇଟା ଉଲ୍ଟେଇ ଦଉଥିଲି। ଆଉ ଏକ୍ଚୁଆଲି ନା, ଯଦି ଆମେ ଇ ଜର୍ଡା ଝୁରି ଆନ୍ମା, ଜର୍ଡା ମାଛ୍ ଯେନ୍ଟା କି ଇଟା ଏଡ଼େ ସାଇଜ୍ର ଆନ୍ଲେ ହିଁ ଟିକେ ବଡ଼୍ ବଡ଼୍ ଥିଲେ ଭଲସେ ପୁରା ଫ୍ରାଏ କରି ହେସି, ପୁରା ଆଗଡ଼ ପଛଡ଼ ଦୁଇ ଆଡ଼େ। ଆଉ ଛୋଟ୍ ଛୋଟ୍ଟା ହେଲେ କାଣା କି ସବୁ ପୁରା ଲଟକି ଲଟକି ଯାଏସି, ପୁରା ତାୱାରେ ପୁରା ପେକ୍ ହେଇଯାଏସି, ଆଉ ଭଲସେ ଏଟା ଫ୍ରାଏ କରି ନାଇଁ ହୁଏ। ଯଦି ଏନ୍ତା ବଡ଼୍ ବଡ଼୍ଟା ହେଲେ ଭଲସେ ଫ୍ରାଏ କରି ହେସି। ଆଉ ଯଦି ଇଟା ତୁମେ କଡ଼ା ପୁରା ହାର୍ଡ଼ ଲେଖେନ୍ ପୁରା ଆପଣମାନେ ଯଦି ଫ୍ରାଏ କରବେ କଡ଼ା, ତ ଆପଣମାନେ ଏଟା ଖାଲି ଚାବି ଚାବି ଖାଇ ପାରବେ ପୁରା ଭାତ୍ ସାଙ୍ଗେ। ତ ଆଜିକା ଏଟା ମାଛ୍ ଫ୍ରାଏ କରା ହଉଥିଲା, ତ ମୁଇଁ ଏଟା ଦେଖୁଥିଲି, ତ ଏଟା ଟିକେ ଟିକେ ହେଇସାରିଥିଲାନ, ଆଉ ଟିକେ ଟିକେ ନାଇଁ ହେଇଥାଏ। ତ ମୋର୍ ମା ଉପରେ ଟିକେ ରାଇସ୍ ଦେବାର୍ ଲାଗି କହିଥିଲା। ତ ମୁଇଁ ଯେତେବେଲେ କରିଥିଲି, ହେତେବେଲେ ମୁଇଁ ରାଇସ୍ ଦେଇନାଇଁ କିଛି ନା, ତ ପଛେ ଏଟା ଫେର୍ ରାଇସ୍ ଟିକେ ଟିକେ ଦେଇଦେଲି, ହ୍ୱାଇଟ୍ କଲର୍ର, ଧୋବ୍ କଲର୍ ରାଇସ୍। ତାପରେ ଏଟା ଆମେ ଏନ୍ତା ଭାଜି ଦେମା ଆଜିକା। ଆଉ ଏକ୍ଚୁଆଲି ଛୋଟ୍ ଛୋଟ୍ଟା ବି ମିଲ୍ସି ଆଉ ବଡ଼୍ ବଡ଼୍ ସାଇଜ୍ ବି ମିଲ୍ସି। ତ ମୋର୍ ବାପା ଏଟା ବଡ଼୍ ବଡ଼୍ ସାଇଜ୍ର ହିଁ ଆନିଥିଲେ, ତ ମୁଇଁ ଏଟା ସବୁ ଫ୍ରାଏ କରୁଥିଲି। ତ ଏଇଟା ସାରିଲେ ଫେର୍ ଆଉ ଗୁଟେ ପ୍ଲେଟ୍ରେ ଯେନ୍ ଥୁଆ ଅଛେ, ସେଟା ବି ଫ୍ରାଏ କର୍ମି। କର, ବନ୍ଦ କର, ବନ୍ଦ କର। କାଣା କହ? ନାନୀ କେ କାଣା? ଆଉ ଏଇଟା ଦେଖୁନ୍, ମୁଇଁ ଫ୍ରାଏ କରବାର୍ ଲାଗି ଦେଇ ଦେଇଛେଁ। ଏଇଟା ଟିକେ ବେଶୀ ହେଇଯାଇଛେ। ଆଉ ଆଇସା ଜିନିଷଟା ଆପଣମାନେ ଯେନ୍ତା କରି ହେଲେ ଆପଣମାନେ ସୁରଷୋ ତେଲେ ରାନ୍ଧବାର୍ କେ ଟ୍ରାଏ କରବେ, ଦେଖିବେ ଟେଷ୍ଟ କେନ୍ତା ଆଏସି ଯେ। ମତେ ତ ବହୁତ ଭଲ୍ ଲାଗ୍ସି। ଆଉ ଏନ୍ତା ଛୋଟ୍ ଛୋଟ୍ ମାଛ୍ ତ ବେଶୀ ଭଲ୍ ଲାଗ୍ସି ଏନ୍ତା। ବଡ଼୍ ମାଛ୍ ମୁଇଁ ପଛେ ବେଶୀ ଖାଏ ନାଇଁ କିଛି ନାଇଁ, ଟିକେ ଫ୍ରାଏ କରିଦେଲେ ଖାଏସି, ନାଇଁହେଲେ ମତେ ଛୋଟ୍ ଛୋଟ୍ ମାଛ୍ ହିଁ ବହୁତ ଭଲ୍ ଲାଗ୍ସି। ଆଉ ଏଇଟା ଯଦି ଥିବା ବେଲେ ପଖାଲ୍ ଭାତ୍ ହେଇଗଲେ ଓହୋ, ନାଇଁ କହନ, ବହୁତ ମଜା ଲାଗିଯିବା। ତ ଏଇଟା ଦେଖୁନ୍, ସବୁ ମୁଇଁ ଫ୍ରାଏ କରି ସାରିଲିନ। ୟାଚିନ୍ ତାପରେ କି ଡେକୋରେସନ୍ ଟିକେ ଟିକେ କରିଦେଇଛେଁ। ଟିକେ ପିଆଜ୍ କାଟିକିନା, ଟିକେ ଧନିଆ ପତର୍ ଦେଇକିନା, ଲେମ୍ବୁ ଦେଇକିନା। ତ କେନ୍ତା ଲାଗଲା, କେନ୍ତା ନାଇଁ, ଆପଣମାନେ କମେଣ୍ଟ ବକ୍ସରେ ଜରୁର ବତାବେ। ଯଦି ନୂଆ ନୂଆ ଭିଡ଼ିଓ ଆପଣମାନେ ଦେଖବାର୍କେ ଚାହୁଁଛନ୍, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ପ୍ରେସ୍ କରିଦେବେ। ଯେତେ ବି ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା। ଆଉ ଦେଖୁନ୍ କେନ୍ତା ମୁଇଁ ବନେଇଛେଁ ଯେ ଭଲ୍ ହେଇଛେ କି ନାଇଁ, ଆପଣମାନେ ଜରୁର ବତାବେ। ଫେର୍ ଆଉ ଗୁଟେ ଭିଡ଼ିଓ ଆନମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ଭ୍ଲଗ୍ରେ।